ହ୍ୟାଲୋ, ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହଉଛେଁ ଆପଣମାନଙ୍କର ବହୁତ ପ୍ରିୟ ପଦ୍ମାବତୀ। ମୋର୍ ନାଁ ମନୋଜ ପଟେଲ। ଦର୍ଶକ ବନ୍ଧୁ, କେନ୍ତା ଅଛନ୍? ଭଲ୍ ଥିବେ ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ। ଆପଣମାନକେ ଆଉ ଗୋଟେ ନୂଆ ବ୍ଲଗ୍ ଭିଡିଓରେ ସ୍ୱାଗତ କରୁଛେଁ। ଦର୍ଶକ ବନ୍ଧୁ, ଆଜି ଆମର୍ ପ୍ରୋଗ୍ରାମ ଥିଲା ଛତା, ଭେଲା ପାଖର ଛତା ନାଇଁ କି? ଭେଲା ପାଖର ଛତାରେ ଆଜି ଆମର୍ ପ୍ରୋଗ୍ରାମ ଥିଲା। ଆଉ ପ୍ରୋଗ୍ରାମଟା ସରି ଯାଇଛେ। ଭଉଣୀମାନେ ଇଟା ବାଲିଯାତ୍ରା କରିଥିଲେ ନା? ନାଇଁ, ଆମର ଆଡ଼େ ବେଲ୍ କାଟବାଟାକେ ହେନ୍ତି କହେସନ୍ ଯେ ଭାଇ ଜିଉନ୍ତା କରିଥିଲେ, ଯେନ୍ ବେଲ୍ କାଟି କରି ବାରୁଗଜା ଜଗେଇସନ୍ ଯେ। ଆଉ ଆମକେ ବଢ଼ିଆ ସୁନ୍ଦର ଟିଫିନ୍ ବନେଇ ଦେଇଛନ୍ ଖାଇବାର୍ ଲାଗି। ଦେଖୁଛନ୍, ଦେଖ ଭଉଣୀମାନକେ। ଦେଖ, ଆମର୍ ଭଉଣୀମାନେ ଉଷା କରିଥିଲେ ଆଉ ବେଲ୍ କାଟି କରି ଇଟା କାଣା କହେସନ୍ ଇଟାକେ? ଭାଇ ଜିଉନ୍ତା କରିଥିଲେ। କେନ୍ତା ଅଛେ ଭଉଣୀମାନେ? ହାଏ। କେନ୍ତା ଅଛ? ଭଲ୍ ଅଛ ତ? ଯେ ତମର୍ ଗାଁନେ ଆମର୍ ପ୍ରୋଗ୍ରାମ ହେଇଥିଲା ନେ, ଯେ ଭାଇ ଜିଉନ୍ତା ନେ ଆମର୍ ନାଟକେ ଡାକିଥିଲ, ଯେ ଆମର୍ ନାଟ କେନ୍ତା ଲାଗଲା? ବହୁତ ଭଲ୍ ଲାଗଲା ତ? ଆମର୍ ଆକ୍ଟର ମାନକେ କେନ୍ତା ଲାଗଲା? ସବକେ ଭଲ୍ ଲାଗଲା? ନାଟ କିନଲେ ଖରାପ ନାଇଁ ତ ଭାଇ? ଭାଇ ଏକା ବହେନ ମାନେ। ଭାଇ ବହେନ ସବୁ ସମାନ ନା ହୋ। ଯେ ନାଟ ଭଲ୍ ଲାଗଲା ତ? ଠିକ୍ ଅଛି, ତମ ମନ ଭଲ୍ ଲାଗଲା ବେଲେ ଆମକୁ ବହୁତ ଖୁସି ଲାଗଲା, ବହୁତ ବଢ଼ିଆ। ଭଉଣୀ ମାନେ, ଆରୁ ତମର ଶାଢ଼ୀ ଚେଞ୍ଜ କରା କେତେ ଭଲ୍ ଲାଗଲା, ପଚରା ହସନ୍ ତ। ସେଟା ସେମାନେ ସିନା କହିବେ ବେଲେ ହେବା ନାଇଁ କି? ଆରେ ତ ମୁଇଁ ତ ପଚରୁଛେଁ ଆକ୍ଚୁଆଲି, ପଦ୍ମାବତୀର ଶାଢ଼ୀ ଚେଞ୍ଜ କରା କେତେ ଭଲ୍ ଲାଗଲା? ଭଲ୍ ଲାଗଲା ତ? ଆର୍ ଖୁବ୍ ଚଣ୍ଡୀଟେ ନା ଆକ୍ଚୁଆଲି। ଯେ ଗୋଟେ କଥା ଭଉଣୀ ମାନେ, ଆଉ ଆସନ୍ତା ବର୍ଷକେ ବି ଆମକେ ଡାକବା, ଆଉ ଗୋଟେ ଥର ଆସମା, ହେଁ? ଠିକ୍ ଅଛି। ସେଦିନ ଚଣ୍ଡୀ ନି ଥାଇ ବେଲେ ଡାକମୁ ବୋଲଛନ୍। ଠିକ୍ ଅଛି, ଚେଞ୍ଜ କରିଦେମୁ ଟିକେ, ନାଟକେ ମଡିଫାଏ କରିଦେମୁ, ଆର୍ ଟିକେ ନୂଆ କରିଦେମୁ। ଠିକ୍ ଅଛି, ସବୁବେଲେ ଏନ୍ତା ସୋର୍ କରୁଥିବ, ହେଁ? ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ, thank you. ଥା, ବାଲ୍ କାଢ଼ି ଦେସି ଫଟୋ ଗୁଟେ। ଦେଖ, ବୁଦଲାପଡ଼ା ନେ ଭଉଣୀ ମାନେ ନାଟ ସରଲା କି ଇଟା ଚନା ଝୋଲ୍ ଆରୁ ପୁରୀ ତରକାରୀ ଦେଇଛନ୍। ପୁରୀ, ଚନା ଝୋଲ୍ ତରକାରୀ ଆଉ ସିଙ୍ଗଡ଼ା ଦେଇଛନ୍ ଭଉଣୀ ମାନେ। ପ୍ରତି, ଇଟା କାଣା ଖାଉଛ? ଏ ମଞ୍ଜି, କାଣା ଖାଉଛୁ? ପୁରୀ ସିଙ୍ଗଡ଼ା ଦେଇଛନ୍ ନା କେଁ? ଭଉଣୀ ମାନେ ପୁରୀ ସିଙ୍ଗଡ଼ା ଦଉଛନ୍, ଦେଖଉଛେଁ ଆପଣମାନକେ। ଦେଖ, ସମସ୍ତେ ବସିଛନ୍। ଆଉ ଏଠି ଚା ବି ଦଉଛନ୍। ତମେ କେନ୍ଟା ପାଇଛ ଭଞ୍ଜା? ତମେ ପୁରୀ ପାଇଛ? ଦେଖ, ଏଇଟା ଆମର ମକ୍ସିର ଆଜ୍ଞା। ଇନା ନାଇଁ ପଡ଼ବାର୍ ତାଲ୍, ଇହାଦେ ହଉଛନ୍। ଇହାଦେ ଆସୁଛନ୍, ଏଇଟା କୁନି ଦଉଛନ୍। ଦେଖ, ଟିଫିନ ଚାଲିଛେ ଆମର। ଇଟା ହୋଟେଲରୁ ମଗେଇଛ କି କେନ୍ତା ଏ? ହୋଟେଲରୁ ମଗେଇଛ? ହୋଟେଲରୁ ଆଣିଛ କି କେନ୍ତା ବୋଲଛେ? ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ଦେଖ, ଆମର୍ ନାଟଟା ସରଲା ପରେ ଭଉଣୀ ମାନେ ଆମକେ ପୁରୀ ସିଙ୍ଗଡ଼ା ଦେଇଥିଲେ, କେନ୍ ନୁ ଆନିଥିଲେ ଯେ ସେଟା ଟିକେ ଆଗ ପଚରାମୁ। ହାଏ ଭଉଣୀ ମାନେ। ଜୋରେ ଟିକେ ହାଏ। କେନ୍ତା ଅଛ? ଭଲ୍ ଅଛ ତ? ଯେ ଇଟା ପୁରୀ ସିଙ୍ଗଡ଼ା ତରକାରୀ ଦେଇଥିଲ ଯେ କେନ୍ ନୁ ଆଣିଥିଲ? ହୋଟେଲରୁ ଆଣିଥିଲ କି ବନେଇଥିଲ ଭାଇ? ଓ, ହୋଟେଲରୁ ମଗେଇଥିଲ। ଏତ୍କି ଜଲ୍ଦି ତ ଶୀଘ୍ର ଶୀଘ୍ର କରିନି କି ନାଇଁ? ବହୁତ ବଢ଼ିଆ। କିଏ ବନାବା? ଏନ୍ତି କେଁ? ହଁ। ଯେ ଗୋଟେ କଥା, ଏଇଟା କେନ୍ ଉପଲକ୍ଷେ ଆମର ନାଟ ଡାକିଥିଲ? ଭାଇ ଜିନ୍ତା। ଭାଇ ଜିନ୍ତା ଉପଲକ୍ଷେ ଡାକିଥିଲ ନାଇଁ? ସବୁ ବର୍ଷ କରସ ନାଇଁ କେନ୍ତା? ସବୁ ବର୍ଷ। କେତେ ଜଣ ଝିଅ ଅଛ? ଅଛୁ 55-60ଟା। 55-60ଟା ଝିଅ ଅଛନ୍। ଦେଖ ଦର୍ଶକ ବନ୍ଧୁ, ଭଉଣୀ ମାନେ ବହୁତ ସୁନ୍ଦର, ପୁରା ଏକତା ହେଇକରି ଅଛନ୍। ଆଉ ନାଟ ଗୋଟେ ଗୋଟେ ଡାକୁଛନ୍, ସବୁ ନାଟ ସବୁ ବର୍ଷ ନାଇଁ କି? ଇ ବର୍ଷ ଆମର୍ ନାଟକେ ଡାକଲ ନାଇଁ କି? ଆମର୍ ନାଟକେ କିଏ ନେ ଖୁବ୍ ପସନ୍ଦ କରସ କହ ଟିକେ? ସବୁ ଲୋକ୍ ପସନ୍ଦ କରସ। ଇଆଡ଼େ ଟିକେ ଆସନ ଭଉଣୀ, ତମେ ନାଇଁ ଦିଶବ। ପଦ୍ମାବତୀକେ ବେଶୀ କରି ପସନ୍ଦ କରସୁଁ। ଯେ ପଦ୍ମାବତୀ ଫେମସ୍ ଆମର୍। ହଏ, ହଏ। ହେନ୍ତି କେଁ? ଆମର୍ ଲାଗି। ହେନ୍ତି କେଁ? ଯେ ନାଟ ଭଲ୍ ଲାଗଲା ତ? ଭଲ୍ ଲାଗଲା। ନାଟ ଭଲ୍ ଲାଗଲା ପୁରାପୁରି, ତମର ରୋଲ ଖରାପ ଲାଗଲା। ମୋର୍ ରୋଲ ଖରାପ ଲାଗଲା ହୋ, ବାକି ସବ୍ ଭଲ୍ ଲାଗଲା। ନାଇଁ, ତମର ରୋଲ ଭଲ୍ ଲାଗଲା। ଦେଖ, ଦେଖ, ରୋଲ ଭଲ୍ ଲାଗଲା, ତମେ ଏଡ଼େ ବୁଡ଼ା ଦେଖ, ପୁରା ସୁନା ସଂସାର। ଯେ ରୋଲ ସିନା ଧରଛ, ସେ ଲୋକ୍ ତ ନେଗେଟିଭ ନି ସିନା। ନେଗେଟିଭ ରୋଲ ସିନା ଧରଛ ନା। ବହୁତ ବଢ଼ିଆ, ଭଉଣୀ ମାନେ ଖୁବ୍ ପସନ୍ଦ କରୁଛନ୍। ଆର୍ thank you so much. ଦୁଇ ଥର ଆମେ କରି ବି ଥିନୁ ନାଇଁ ଭଉଣୀ? ଦୁଇ ଥର ଇନ କଏଁଟପଦର ନାଟ କରି ବି ଥିନୁ, ଆର୍ ଭଉଣୀ ମାନେ ବେଶୀ କରି ବେଲେ ମତେ ଖୁବ୍ ପସନ୍ଦ କରସନ୍। ଇନ ମତେ ଅଛେ ତ ବେଲା କି ନାଟ ଡାକଲ ହୋ। ଏମିତି କେଁ? ବହୁତ ସୁନ୍ଦର, ବହୁତ ବଢ଼ିଆ। ଯେ ଭାଇ, ସତ୍ କଥା କହ, ନାଟ କେନ୍ତା ଲାଗଲା ପୁରା ଆମର? ବଢ଼ିଆ ଲାଗଲା। ସବୁ ଆକ୍ଟର ମାନକେ ଭଲ୍ ଲାଗଲା ତ? ବହୁତ ସୁନ୍ଦର, ବହୁତ ବଢ଼ିଆ। ସବୁ ଲୋକ୍ ପସନ୍ଦ କରଛନ୍ ତ? ବହୁତ ବଢ଼ିଆ, ଏନ୍ତା ନାଟ କରୁଥିଅ, ଆଉ ଆମର କଲାକାର ମାନକେ ଡାକୁଥିଅ, ଆଉ ଥରେ ଆମକେ ବି ଡାକବ ଆସବା ବର୍ଷ କେ, ହେଲା। ଭଉଣୀ ମାନେ ବହୁତ ସୁନ୍ଦର ଆସଲା କେ ଘର ମାନେ, ଘର ବଢ଼ିଆ ଜାଗା ଦେଇଥିଲେ ଆମକେ ଶୋଇବା ଲାଗି, ଆଉ ପଙ୍ଖା, କୁଲର ର ସୁବିଧା ବି କରିଦେଇଥିଲେ। ରାତିରେ ବି ବହୁତ ସୁନ୍ଦର ଚିକେନ ଦେଇଥିଲେ, ପନିର ଦେଇଥିଲେ, ଆଉ ଡାଲି ନାଇଁ କି, ବହୁତ ବଢ଼ିଆ, ବହୁତ ସୁନ୍ଦର। ବହୁତ ବହୁତ ଧନ୍ୟବାଦ ଭାଇ। Thank you. ଯାଉଛୁ ନା ତାହେଲେ, ବାଏ, ହେଁ? ବାଏ। ମନେ ରଖିଥିବ। ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ଦେଖ, ଆମକେ କୁନି ମାନେ ଲମେଇ ଦଉଛନ୍, ପଇସା ପତର ଦଉଛନ୍ ଆରୁ ଛତାର ଭାଇ ଭଉଣୀ ମାନେ ବହୁତ ସୁନ୍ଦର, ବହୁତ ଖୁସି ଅଛନ୍ ନାଟ ଦେଖିକରି। ବଢ଼ିଆ। ଆଉ ଆମକେ ଜିନ୍ତା ଡୋର୍ ମାନେ ଫୁନେ ଦେଖ, ଭଉଣୀ ମାନେ ବାନ୍ଧିଛନ୍, କେତେ ଗୁଡ଼ା ଭଉଣୀ, ବହୁତ ସୁନ୍ଦର, ବଢ଼ିଆ। ବାଏ ଭଉଣୀ ମାନେ, ଯାଉଛୁଁ ନା, ସୁର କରୁଥିବ। ଆଉ ଥରେ କହୁଛେଁ, ନାଟ ଭଲ୍ ଲାଗଲା ତ? ଦେଖ, ଭଉଣୀ ମାନେ ବହୁତ ଖୁସି ଅଛତ, ବହୁତ ବଢ଼ିଆ। ଭଉଣୀ ମାନେ ଗାଁକେ ଆସିକରି ଆମେ ବହୁତ ଖୁସି। ଖାନା ପିନା ବି ବହୁତ ସୁନ୍ଦର କରି ଦେଇଥିଲେ ଦୁଇ ପହର। ଟିଫିନ ଧରି ଜିନ୍ଦାବାଦ। ଦେଖ। ହ୍ୟାଲୋ, ହାଏ ଫ୍ରେଣ୍ଡ, ଦେଖ, ଆମେ ବର୍ତ୍ତମାନ ଆସିଯାଇଛୁଁ ଛତାରୁ, ବର୍ତ୍ତମାନ ବୋଦଲାପଡ଼ାରେ ଆସିଯାଇଛୁଁ। ଆଉ ମୋର୍ କେତେ 4 ନମ୍ବର ସିନ୍ ସରଲା, 4 ନମ୍ବର ସିନ୍ ଲାଗି ଯାଇଥିଲି ଆର୍ ଆସ୍ନି। ଦର୍ଶକ ବନ୍ଧୁ, ବହୁତ ବଢ଼ିଆ ଲାଗୁଛେ ଇନ ନାଟ। ପେଣ୍ଟିଂ ରୁମ୍ ପୁରା ପାଖେ ନା, ଶୁଣୁ ବି ଥିବେ, ଆବାଜ ହଉଛି ବହୁତ ସୁନ୍ଦର କରି ଆବାଜ ହଉଛି, ମ୍ୟୁଜିକ୍ ଇନ ବାଜୁଛି। ଆଜି ଦେଖ ଦର୍ଶକ ବନ୍ଧୁ, କେନ୍ତା ଦିଶୁଛେ ଶାଢ଼ୀରେ ଯେ ନିହାତି କମେଣ୍ଟ କରି କରି ଜଣାବେ। ଆଉ ଦେଖ, ଏଇଟା ଆମର ପେଣ୍ଟିଂ ରୁମ୍, ପେଣ୍ଟିଂ ରୁମ୍ ପୁରା ବଢ଼ିଆ ଅଛି। ସମସ୍ତେ ବହୁତ ସୁନ୍ଦର କରି ଆଜି ପେଣ୍ଟିଂ ହେଇଛନ୍। ଆଉ ସଖୀମାନେ ଷ୍ଟେଜ୍‌କେ ଯାଇଛନ୍, ଆସୁ ବି ଥିବେ ନା, ଆପଣମାନକେ ଆସିଲେ ଦେଖାବି। ଦେଖ, ଏଇଠି ଆମର ସଖୀମାନେ ଆସିଗଲେ। ଦେଖ, ଆମର ସଖୀମାନେ ବର୍ତ୍ତମାନ ଯାଇକରି, କବାଟ ଭାଙ୍ଗି ଦିଅ, ଯାଇକରି ଆସୁଛନ୍, ବହୁତ ସୁନ୍ଦର। କେନ୍ତା ଲାଗୁଛେ ଆଜି ପ୍ରୋଗ୍ରାମ କରି? ବହୁତ ଭଲ ଲାଗୁଛେ। ତ ଖୁବ୍ ଏନ୍ଜୟ, ଖୁବ୍, ଖୁବ୍, ଖୁବ୍ ଦର୍ଶକ ମାନେ ଅଛନ୍, ଆମେ ବେଶୀ ଖୁସିରେ ନାଚୁଛୁ ଆର୍ ପୁରା ଜୋଶରେ ନାଚୁଛୁ। ସତେ କେଁ? ଆର୍ ଯାହା କହିବ ଏଟା ସକାଲେ କହେବ। ସକାଲେ କହେବ ନା। ବାଏ, ଆମେ ଡ୍ରେସ୍ ଚେଞ୍ଜ କର। ବାଏ, ଦେଖ ଆମର ସଖୀମାନେ ଡ୍ରେସ୍ ଚେଞ୍ଜ କର। ଆର୍ ଆମର ଚିଙ୍ଗିଡ଼ି ଶାଶୁକେ ଦେଖ। ହାଏ। ଆମର ଚିଙ୍ଗିଡ଼ି ଶାଶୁ ପୁରା ଭିଜି ଭୁଜା ଯାଇଛନ୍। କେ କରବ, ମୋର ସୁନ୍ଦରୀ ଚେହେରା ପୁରା ମିଷ୍ଟିକ୍ ବାହାରଲା ଝାଲଲେ। ମୁଇଁ ଏତେ ସୁନ୍ଦରୀ ଯେ କେନ୍ତା ପିଲାମାନେ ପାଗଳ ହେଇଯାଇସନ୍ ଚିଙ୍ଗିଡ଼ିକେ। ସତେ କେଁ? ହଁ। ହେବା। ମୋର୍ ନାଁ ଚିଙ୍ଗିଡ଼ି। ଦେଖିଲେ ଯିବ। ଦର୍ଶକ ବନ୍ଧୁ ମାନେ ନେଇଯିବ କିନ୍ଦ୍ରି। ଆଉ ଦେଖ, ଏଇଟା ହେଲା ଆମର ସାଙ୍ଗ। ଦେଖ, କେନ୍ତା ଅଛୁ? ପୁରା ଭଲ୍। ସୁନ୍ଦର କରି ନାଚି କରି ଅଛନ୍, ଡ୍ରେସ୍ ଚେଞ୍ଜ କରୁଛନ୍ ନାଇଁ? ପଛେ କଥାବାର୍ତ୍ତା ହେମା, ଡ୍ରେସ୍ ଚେଞ୍ଜ କରୁଛନ୍, ଡ୍ରେସ୍ ଚେଞ୍ଜ କରନ୍। ଆଉ ଆମର କମେଡିଆନ ଆଜ୍ଞାକେ ଦେଖଉଛେଁ ଆପଣମାନକେ। ଇଆଡ଼େ ଟିକେ ଆସନ୍ ଆଜ୍ଞା। ଦେଖ ଆଜ୍ଞା, ଆର୍ ମୁଇଁ କେନ୍ତା ଦିଶୁଛେଁ ନିହାତି କମେଣ୍ଟ କରି କରି ଜଣାବେ, ନାଇଁ କି ଆଜ୍ଞା? ହଏ ଆଜ୍ଞା। ଯେ ଭଲ୍ ଅଛ ତ ଆଜ୍ଞା? ପୁରା ଭଲ୍ ଅଛେଁ ଆଜ୍ଞା। ଆମର ଇ ପ୍ରଜାପତି ଆମେ ଛାତୁ ଲୋକକେ ବୟା କରିଦଉଛେ। ପ୍ରଜାପତି ମିଶନ ନଥିଲେ କି ଲାଭ ସାର୍? ଗୋଟେ ହବ, ପ୍ରଜାପତି ମିଶନ ନଥିଲେ ହବ କି? ଆମ ପଦ୍ମାବତୀକେ ବି ମୁଇଁ ବହୁତ ସୁନ୍ଦର ଭଲ୍ ପାଏସି, ବହୁତ ଭଲ୍। ତାଙ୍କର ହୃଦୟ ଭିତରୁ ମତେ ବି ଭଲ୍ ପାଏସନ୍। ଆଉ ଯେନ୍ ଭଲ୍ ପାଇବା ଦେସନ୍ ଯେ ମୁଇଁ ଭୁଲି ନାଇଁ ପାରେ। ବହୁତ ସୁନ୍ଦର ଆମର ପଦ୍ମାବତୀ, ଆମର ଟିମ୍‌ର ସମସ୍ତଙ୍କୁ ବହୁତ ସହଯୋଗ କରସନ୍, ବହୁତ ସୁନ୍ଦର ସାମାନ ପତର ଦେସନ୍। ମତେ ବି ସବୁଦିନ ପ୍ରତିଦିନ 10 ଟଙ୍କା, 5 ଟଙ୍କା ଦେସନ୍। ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ। ଆଉ ଆମର ବାଘ ବାଘ, ବାଘ, ଏ ବାଘ ଭଞ୍ଜା, ଆସ ତ। ଦର୍ଶକ ବନ୍ଧୁ ମାନେ, ବାଘ ଭଞ୍ଜା କେ ନେଇ ଦେଖୁଛି, ଦେଖ, ଏଟା ଆମର ବାଘ। ହିରୋ ମାରିଦେଲେ ଯେ ପୁରା ଏଟା କଣା ହେଇଯାଇଛେ। ପୁରା ମରିଗଲା ନା। ଦେଖ, ବାଘ ବି କଥା ଶୁଣୁଛନ୍। କେତେ ସୁନ୍ଦର ଆମର ବାଘ ଦେଖ। ଆମର ପେଣ୍ଟିଂ କେତେ ସୁନ୍ଦର ଆଜି, ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। ଠିକ ଅଛି ଦର୍ଶକ ବନ୍ଧୁ। ଦେଖ, ଆମର ନାଟଟା ବର୍ତ୍ତମାନ ସରିଯାଇଛି। ମେଲୋଡି ପ୍ରୋଗ୍ରାମ ସରିଲାକେ ସବେ ଯାଉଛନ୍। ଏଟା ସାମନ୍ତ ଆଉ ଅଲଗା ଦାସୀ ମାନେ ବି ଅଛନ୍। ଆଉ ସମସ୍ତେ ଦେଖ, ନାଟ ସରିଲା ପରେ ସବୁ ଘର ଘରକେ ଯିବେ। ବହୁତ ଟାଇମ୍ ହେଇଗଲା ନା ଆମର ନା, ବାକି ଦେଖୁଛନ୍ ତ ସମସ୍ତେ। ଧୀରଜ, ଟଙ୍କ, ଦେଖ, ସମସ୍ତେ ବି ମେଲୋଡି ପ୍ରୋଗ୍ରାମ ସରିଲା ପରେ ଯାଉଛନ୍। ଦେଖ, ଆମର କୁନି ମାନେ ବି ସମସ୍ତେ ନାଟ ଦେଖୁଥିଲେ। ଆଉ ଆମର ଟିକୁଦା ମାନେ ଜଷ୍ଟ ଏବେ ସରାଲେ। ଦେଖ, ଆମର ପତି ବି ଏଦେ ଆସିଛନ୍। ଆଉ ହିଦି ଆମର ଭଞ୍ଜା ବାଘ ରୋଲ କରିଥିଲେ। ଏ ଭଞ୍ଜା, ଏଟା କେଁ କରୁଛ? ହଁ, ରାଜା, ତାଙ୍କର ରାଜା ବାବାର ସାମାନ ନେଇ ଦଉଛନ୍। ଦେଖ, ସମସ୍ତେ ଘରକେ ପୁରା ଗଲେ। ଆଉ ୟୁଟ୍ୟୁବର ଭାଇ ମାନେ ଫୁନ୍ ବହୁତ ଆସିଥିଲେ, ସାଇଡ୍ରେ ଅଛନ୍। ବହୁତ ବଢ଼ିଆ ନାଟ, ବହୁତ ସୁନ୍ଦର ଲାଗଲା। ଆଉ ଭଉଣୀ ମାନକେ କେନ୍ତା ଲାଗଲା ଯେ ନାଟ ପରେ ପଚରାମା। ଦେଖ ସମସ୍ତେ। ଆଉ ଆମର ଭିଲିଆନ ଆଜ୍ଞା ଇନ ଆସିକରି ବସିଛନ୍। କେନ୍ତା ଆଜ୍ଞା, ଗୁଡ୍ ମର୍ଣ୍ଣିଂ। ଭେରି ଗୁଡ୍ ମର୍ଣ୍ଣିଂ ଦର୍ଶକ ବନ୍ଧୁ। କେନ୍ତା ଅଛ? ଭଲ୍ ଅଛେଁ। ତମେ ତ ବହୁତ ଟାଇମ୍ ହେଇଗଲା ସରଲା କେ ପୁଛା ପୁଛି କରି କରି ନ ବସିଛ, କେନ୍ତା? ଏ ବେଲେ ଭିତରେ ଗରମ ଅଛେ ତ ସାଫ ଘରେ। ଓ, ନାଟ ଦେଖୁଥିଲ? ନାଟ ଦେଖୁଥିଲି। ମୁଇଁ ବି ଟିକେ ଆଜି ଜଲଦି ଖୋଲା ଖୋଲି କରିଦେଲି ଆରୁ ନାଟ ଟିକେ ଦେଖିଲି। ନାଚିତି ତ କେନ୍ତା ଛାନେ ଲାଷ୍ଟ ସିନ୍ ନେ? ଲାଜ ଲାଗ୍ସି। ହାଁ? ଲାଜ ଲାଗ୍ସି। କେନ୍ତା ଲାଗ୍ସି? ଲାଜ ଲାଗ୍ସି। ଦେଖ ଦର୍ଶକ ବନ୍ଧୁ, ଆମର ଭିଲିଆନ ଆଜ୍ଞା କି ମେଲୋଡି କରବା ଲାଗି ଲାଜ ଲାଗ୍ସି। ପ୍ରୋଗ୍ରାମ କରସ ତ ଲାଜ ନାଇଁ ଲାଗେ, ମେଲୋଡି ନାଇଁ ମରିଥିଲେ, ଜୀବନ ଦାନ ଦେଇଥିଲେ, ଚାରି ଥର ଯାଇକରି ନାଚତି। ମୁଇଁ ତ ମରିଗଲି। ଆମେ ଦୁଇ ଜଣ ନାଇଁ ମରିଥିଲେ, ଯାଇକରି ଧୁମଧୁମା କରି ନାଚତୁ ନାଇଁ କି? ଆଜ୍ଞା। ମୁଇଁ ବି ତ ମରି ଯାସି, ତମେ ବି ମରି ଯାସ। ଯେ ମେକଅପ୍ ଅଧା ପୁଛିଛ କାଏଁ ଆଜ୍ଞା? କଲା ମାନେ ଟିକେ ଅଛି ତ। ଦେଖ, ଲୋକ୍ ନାହେଲେ ବାହାର ଲୋକ୍ କେନ୍ତା ଜାନବେ? ନାଟ କରୁଛେ ବୋଲିକରି ନାଇଁ କି? ଆଗର ଲୋକ୍ ତ ନାଇଁ ପୁଛୁଥି ଏନ୍ତି ଜାଦା, ଆମେ ତ ପୁଛୁଛୁ। ଓ, ବଢ଼ିଆ, ହେଟା ଗୋଟେ ମାନେ ଭଲ୍ ସିଷ୍ଟମ ହେ ନାଇଁ କି? ଲୋକ୍ ତ ଜାନବେ, ଇଟା ନାଟ କରି ଯାଇଥିଲେ। ଆମର ବାବା ମାନେ ସାଇକେଲ ଥି ନାଟ କରୁଛନ୍ ଯେ, ଆଏଲା ବେଲେ ହେ ଗାଁ, ଯେନ୍ ଗାଁ ଥି ନାଟ କରବେ, ହେ ଗାଁ ଥି ସରବାର, ଆମର ଗାଁ କେ ଆସିଲା, ମେକଅପ୍ କରୁଛନ୍। ଏନ୍ତି କି? ବଢ଼ିଆ ଆଜ୍ଞା, ବହୁତ ସୁନ୍ଦର, ବହୁତ ବଢ଼ିଆ। ନାଟ ଭଲ୍ ଲାଗଲା ତ ଆଜ୍ଞା? ଭଲ୍ ତ, ପବ୍ଲିକ କେ ଭଲ୍ ଲାଗତା, ଆମକୁ ଭଲ୍ ଲାଗବା ନା। ଇନ ପବ୍ଲିକ ଦାଦା ମାନେ ଅଛନ୍। ଦେଖ, ଇ ଲଗେ ଆଜ୍ଞା ମାନେ ଅଛନ୍, ଆଜ୍ଞା ମାନକେ ପଚରାମୁ। କେନ୍ତା ଆଜ୍ଞା, ନମସ୍କାର। ଭଲ୍ ଅଛ ତ ଆଜ୍ଞା? ହାଁ? ଭଲ୍ ଅଛ ତ? ଯେ ଆଜ୍ଞା, ଏଇଟା କେନ୍ ଉପଲକ୍ଷେ ନାଟଟା ଡକା ହେଇଥିଲା? ଓ, ଭାଇ ଜିଉନ୍ତାରେ ଝିଅ ମାନେ ଡାକିଥିଲେ ନା କେନ୍? ହଁ, ଯେ ଆଜ୍ଞା, ନାଟଟା କେନ୍ତା ଲାଗଲା ଟିକେ କହ। ନାଟ ଭଲ୍ ଲାଗଲା ତ ସାର୍? ଭଲ୍ ଲାଗଲା। ସକାଲ ପରେ ଦେଖଲ ନା କେନ୍? ବହୁତ ବହୁତ ଧନ୍ୟବାଦ ଆଜ୍ଞା, ନାଟକେ ଭଲ୍ ଲାଗଲା, ପସନ୍ଦ କଲ ଯେ ବହୁତ ଆମେ ଖୁସି ଅଛୁଁ। ଆଉ ତମେ ଗାଁର ତ ନା? ଭଉଣୀ ମାନେ ଫୁନ୍ ବହୁତ ସୁନ୍ଦର କରି ଆମକେ ସେବା କରିଥିଲେ, ଖାନା ପିନା ଦୁଇ ଟାଇମ୍ ସୁନ୍ଦର କରିଥିଲେ, ରାତିରେ ଚିକେନ ବି ଦେଇଥିଲେ। ବହୁତ ସୁନ୍ଦର ଆଜ୍ଞା, ଚିକେନ ଦେଇଥିଲେ, ପନିର ଦେଇଥିଲେ ନାଇଁ କେଁ? ବହୁତ ସୁନ୍ଦର। ମୁଇଁ ତ ନି ଖାଇ ଆଜ୍ଞା, ବାକି ମୋର୍ ଲାଗି ଛିନି କରି ରଖି ଦେଇଛନ୍ କେଁ? ବହୁତ ସୁନ୍ଦର ଆଜ୍ଞା, ବହୁତ ବହୁତ ଧନ୍ୟବାଦ, thank you.